ସମସ୍ତଙ୍କୁ ନୂଆଖାଇର ଜୁହାର। ନୂଆଖାଇ ପରବ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼୍ ପରବ୍ ଆଏ। ବର୍ଷଟାକେ ଥରେ ଆମେ ନୂଆଖାଇ ତିହାର୍ ପାଲନ୍ କରସୁଁ। ନୂଆଖାଇ ଦିନ ପହେଲା ମା ସମଲେଇଙ୍କର୍ ଠାନେ ନୂଆ ଲଗାସୁଁ। ତାର୍ ପରେ ଆମେ ପରିବାର୍ ସାଙ୍ଗେ ସବୁ ଦୁଃଖ୍ ଭୁଲିକରି ଗୁଟେ ହେଇକରି ନୂଆ ଖାଏସୁଁ। ସଭେ ନୂଆ ନୂଆ କପଡ଼ା ଲତା ପିନ୍ଧସୁଁ। ସଭେ ନୂଆ ଖାଏଲା ପରେ ଜୁହାର୍ ଭେଟ୍ ହେସୁଁ। ପହେଲା ଇଷ୍ଟଦେବୀଙ୍କୁ, ତାର୍ ପରେ ଘରର୍ ବଡ଼୍ ବଡ଼ଖାମାନଙ୍କୁ ଆଉ ଗାଁର ନିଜର୍ ଯେତେ ବଡ଼୍ ଦଦା, କକା, ବବା, ବଡ଼ି ସମସ୍ତଙ୍କୁ ଜୁହାର୍ କରସୁଁ। ଆଜିରର୍ ଭିଡ଼ିଓରେ ଆମେ ନୂଆଖାଇ ବିଷୟରେ କିଛି ଇତିହାସ ଆଉ ପୁରାଣ ବିଷୟରେ କିଛି ଜାନ୍ମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ନୂଆଖାଇ ହେଲା ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ପରବ୍ ଆଏ। କିଛି ଦିନ୍ ଆଗରୁ ନୂଆଖାଇ ପାଲନ୍ କରବାର୍ ହେନ୍ତା ସେପାରେଟ୍ ଗୁଟେ ଦିନ୍ ନାଇଁ ଥାଇ। କିଛି ବରଷ୍ ହଉଛେ ଭୁଦୋ ମାସର୍ ଶୁକ୍ଲ ପକ୍ଷ ଦିନେ ଆମେ ନୂଆ ଖାଏସୁଁ। ସମ୍ବଲପୁରର୍ ବରହମ୍ପୁରା ମନ୍ଦିର୍ ଠାନେ ଜନ୍ମାଷ୍ଟମୀ ଦିନର୍ ରାତିରେ ସବୁ ପଣ୍ଡିତମାନେ ମିଶିକରି ମା ସମଲେଇଙ୍କର୍ ରାଶି ନକ୍ଷତ୍ର ଗଣନା କରସନ୍ ଆଉ ନୂଆଖାଇ ଦିନ୍ ଧାର୍ଯ୍ୟ କରସନ୍। ଧାର୍ଯ୍ୟ ହେଲା ପରେ ସବୁ ଲୋକମାନଙ୍କୁ ବିଭିନ୍ନ ମାଧ୍ୟମତି ଜଣାସନ୍। ଦେଖବାର୍କେ ଗଲେ ଗଣେଶ ପୂଜା ଆର ଦିନ ନୂଆଖାଇ ମନା ହେସି। ଲେକିନ୍ ପୁରାଣ ହିସାବେ ଦେଖ୍ମା ବେଲେ ନୂଆଖାଇଟା ଆମର୍ ଚଣ୍ଡୀ ପୁରାଣରେ ବି ବର୍ଣ୍ଣିତ ଅଛି। ଚଣ୍ଡୀ ପୁରାଣ ହିସାବରେ ଶାକମ୍ବରୀ ଦେବୀ ହଉଛନ୍ ଚାଷୀମାନଙ୍କର୍ ଦେବୀ। ଚାଷୀମାନେ ଫସଲ୍ ଅମଲ୍ ହେଲା ପରେ ପହେଲା ଫସଲ୍ ଶାକମ୍ବରୀ ଦେବୀକେ ଭୋଗ୍ ଲଗାସନ୍ ଆଉ ନିଜର୍ ନିଜର୍ ଫସଲ୍ ଭଲ୍ ହଉ ବୋଲି ଦେବୀଙ୍କର୍ ଠାନେ ଗୁହାରି କରସନ୍। ଆଉ ଇତିହାସ ହିସାବରେ ଦେଖ୍ମା ବେଲେ ଆମର୍ ନୂଆଖାଇ 1200 ମସିହାରୁ ଚାଲି ଆସୁଛି। ପାଟନାଗଡ଼ର ରାଜା ରମାଇ ଦେଓ ସେ ଚାଷୀମାନଙ୍କୁ ଉତ୍ସାହିତ କରବାର୍ ଲାଗି, ଚାଷୀମାନଙ୍କୁ ଗୁରୁତ୍ୱ ଦେଇକରି ନୂଆଖାଇ ପରବ୍ ପାଲନ୍ କରବାର୍ ସେ ପହେଲା କହିଥିଲେ। ଇଟା ତ ଥିଲା ଇତିହାସ ଆଉ ପୁରାଣରେ ନୂଆଖାଇକେ କେନ୍ତା ପାଲନ୍ କରାହେସି। ବର୍ତ୍ତମାନ ନୂଆଖାଇକେ କେନ୍ତା ପାଲନ୍ କରସୁଁ, ସେଟାକେ 9 ଭାଗରେ ବନା ଯାଇଛେ। 1 ନମ୍ବରରେ ପହେଲା ଲୋକମାନଙ୍କୁ ଡାକିକରି ଗୁଟେ ତାରିଖ ଧାର୍ଯ୍ୟ କରାହେସି। 2 ନମ୍ବରରେ ଲଗନ୍ ଦେଖା, ପାଞ୍ଜି ଦେଖିକରି ଗୁଟେ ଦିନ ଧାର୍ଯ୍ୟ କରାହେବା, କେନ୍ ଦିନ ନୂଆ ଖାଏମା। 3 ନମ୍ବରରେ ନିଜର ଭାଇ ବନ୍ଧୁ କୁଟୁମ୍ ବାଟୁମ୍ର ସଭେ ଯେନ୍ମାନେ ଦୂରେ ଦୂରେ ଥିସନ୍, ସେମାନଙ୍କୁ ଡକାଡକି କରବାରଟା। 4 ନମ୍ବରରେ ଘର ଦୁଆର ସଫା ସୁତରା, ଚୁନମରା କପଡ଼ା ଲତା ସଫା କରବାରଟା। 5 ନମ୍ବରରେ ଘିନା ବିକା, ନୂଆ ହାଡ଼ି, ସରେଇ, କପଡ଼ା ଲତା, ରାକ୍ଷୀ ଆଉ ବି କିଛି ନୂଆ ନୂଆ ଜିନିଷ୍। 6 ନମ୍ବରରେ ହେଲା ନୂଆ ଧାନ ଖୋଜା, ଝାଙ୍କର୍ ଦଦା ସବକୁ ଧାନ ଖେଡ଼େ ଖେଡ଼େ ଲେଖା ଦେସନ୍। 7 ନମ୍ବରରେ ବରି ପକା, ଆଜିର୍ କାଲିର୍ ତ ହେତେ ବରି ପକାକେ କେହି ଧ୍ୟାନ ନାଇଁ ଦେବାର୍। 8 ନମ୍ବରରେ ହେଲା ଆମର୍ ନୂଆଖାଇ, ଗାଧି ବୁଡ଼ି କରି ଘରର୍ ମୁରବୀ ଖେତ୍କେ ଯାଇକରି ମାଟିର୍ ମା'କେ ପୂଜା କରସନ୍। ମାଟି ମା ଆଉ ଇଷ୍ଟଦେବୀ ମା ସମଲେଇଙ୍କର୍ନୁ ନୂଆ ଲଗାଲା ପରେ ଘରେ ସଭେ ମିଶିକରି ନୂଆ ଖାଏସନ୍। 9 ନମ୍ବରରେ ହେଲା ଆମର୍ ନୂଆଖାଇ ଜୁହାର୍। ପହେଲା ଆମର୍ ଇଷ୍ଟଦେବୀକେ ଜୁହାର୍ କରସୁଁ, ତାର୍ ପରେ ଘରର୍ ମା, ବାପା, ଦାଦା, ବୋହୂ, ବଡ଼୍ ବଡ଼ଖା ସମ୍କୁ ଜୁହାର୍ କରସୁଁ। ତାର୍ ପରେ ଘରର୍ ପାଖର୍ ଯେତେ ବଡ଼୍ ବଡ଼ଖା ଲୋକମାନଙ୍କୁ ଜୁହାର୍ କରସୁଁ। ନୂଆଖାଇ ଗୁଟେ ଏନ୍ତା ତିହାର୍ ଏ ଯେନ୍ଟା କି ଖାଲି ତିହାର୍ ନୁହେଁ, ଇଟା ଆମର୍ ନିଜର୍ ଗାଁ, ଭାଇ ବନ୍ଧୁ ସମ୍କୁ ଗୁଟେ କରିପାରସି। ସେଥିର୍ଲାଗି ନୂଆଖାଇକେ ଗୁଟେ ବଡ଼୍ ତିହାର୍ କହେସୁଁ। ନୂଆଖାଇ ଦିନରେ ଯେତେ ଦୁଃଖ୍ ଥିଲେ ବି ଆମେ ଭୁଲିକରି ନୂଆଖାଇ ମାନସୁଁ ଆଉ ସଭେ ହସି ଖୁସି କରି ନୂଆ ଖାଏସୁଁ। ଏନ୍ତା ଆମର୍ ନୂଆଖାଇ ତିହାର୍ ମନା ଯାଏସି। ଆଶା କରୁଛୁଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓଟା ଯଦି ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍ କରିଦିଅ ଆଉ ସେୟାର କରିଦିଅ ଆଉ ନୂଆ ନୂଆ ଭିଡ଼ିଓ ପହେଲା ଦେଖବାର୍ ଲାଗି ସବସ୍କ୍ରାଇବ୍ କର ଆଉ ବେଲ୍ ନୋଟିଫିକେସନ୍କେ ଦବେଇ ଦିଅ। ଜୁହାର୍।